ଜୟ ମା ସମଲେଇ, ସମକୁ ମୋର୍ ସାହୁ ଫ୍ୟାମିଲି ଭ୍ଲଗ୍‌କୁ ସ୍ୱାଗତ। ଆଉ ଆଜି ଥିଲା ପୁଅ ଜୁଇଁତିଆ ଦିନ, ଆଉ ଇଟା ଆମେ ଗାଧି ଯାଉଛୁ ନଦୀକେ। ନଦୀକେ ଗାଧି ଯିବାଟା ଟିକେ ଅଲଗା ଲାଗ୍ସି ପୁଅ ଜୁଇଁତିଆ ଟାଇମ୍‌ରେ। ମାନେ ସବୁବେଲେ ତ ଆମେ ଘରେ ଗାଧୁଛୁଁ, କିନ୍ତୁ ଏନ୍ତା ଉପାସ ବାହାର କଲେ ନଦୀକେ ଗାଧି ଯିବାଟା ଗୁଟେ ବହୁତ ଭଲ୍ ଲାଗ୍ସି। ଆଉ ଏନ୍ତା ପୁଅ ଜୁଇଁତିଆ, ଭାଇ ଜୁଇଁତିଆ, ଆଉ ଏନ୍ତା କାର୍ତ୍ତିକ ପୁନେଇରେ ଏକା ଇନ ନଦୀକେ ଗାଧି ଯାଏସନ୍। ସମସ୍ତେ ସାଙ୍ଗ ହେଇକରି ପୁରା ଧାଡ଼ି ଲମ୍ବିଥିସନ୍ ଇଖୁତୁ ସେଖୁତ୍ ତକ୍। କେନ୍ତା ବହୁତ ବଢ଼ିଆ ଲାଗ୍ସି ଇନ ଗାଁ ମାନକେ। ଆଉ ଇଟା ଆମେ ନଦୀକେ ଆସିଗଲୁନ, ଦେଖୁନ୍ କେତେ ଭିଡ଼। ଆଉ ଇ ପୂଜାରେ ମତେ ଇ ଜିନିଷଟା ଏକା ଭଲ୍ ଲାଗ୍ସି। ଆଉ ଟାଉନରେ ଥିଲା ବେଲକେ ଯାର୍ ଯାର୍ ଘରେ ସେ ସେ ଥିବ ଆଉ ଚକି ଗାଡ଼ି ଦେବ, ଯାହାର୍ ଘରେ ଚୁଆମାନେ ଥିବା ବେଲେ ସେନ ଚକି ଗାଡ଼ି ଦେସନ୍, ଆଉ ଯେନ ବି ହଉ ପୂଜା କରସନ୍। କିନ୍ତୁ ଗାଁ ମାନକେ ଟିକେ ବହୁତ ଭଲ୍ ଲାଗୁଛେ। ତାପରେ ଇଟା ମୁଇଁ ଗାଧେଇ ସାଇଲିନ ଆଉ ଚକି ଗାଡ଼ି ଦଉଛେଁ ଦେଖୁନ୍। ତାରପରେ ଏନ୍ତା କଞ୍ଚା ଲୁଗାରେ ଏକା ଇନ ପୂଜା କରସନ୍। ଆଉ ଇଟା ମୁଇଁ ଯେନ ପୂଜା କରୁଛେଁ, ତାର୍ ଆରକର୍ ସକାଲେ ଫିର୍ ଘାଏ ଗାଧି ଆସ୍ମୁ, ଆରୁ ଯେନ ଯେ ଯେ ପୂଜା କରୁଥିଲୁ ସେ ସେନ ଫିର୍ ଘାଏ ପୂଜା କର୍ମୁ। ଆଉ ଇଟା ଗାଧି ସାରଲିନ, ମୁଇଁ ଘରକେ ଯାଉଛୁଁ। ଘରକେ ଯାଇ ସାରଲା ପରେ ତାପରେ ବାହାରିମୁ ଫିର୍ ଘାଏ ପୂଜା କରି ଯିବାର୍ ଲାଗି। ବାହାରି ଗଲି ମୁଇଁ ଇଟା ପୂଜା କରି ଯିବାର୍ ଲାଗି। ପୂଜା କରବାର୍ ଲାଗି ସମସ୍ତେ ପଲେଇ ଆସ୍ଲୁ। ତାରପରେ ଇଟା ପୂଜା ଷ୍ଟାର୍ଟ ହେବା। ତାରପରେ ଇଟା କଥାନି କହୁଛନ୍ ଦୁତିବାହନ ଓଷାର। କଥାନିଟା ବହୁତ ବଢ଼ିଆ ଲାଗ୍ସି ଶୁନବ ବେଲେ। ତାରପରେ ଇଟା ମହାପୁରୁକେ ସେଁକମୁ ସମସ୍ତେ। ଆଉ ଇ ଜିନିଷଟା ମତେ ବହୁତ ବଢ଼ିଆ ଲାଗ୍ସି ଇ ପୂଜା ପାଠର, ମାନେ ଜନ୍ମାଷ୍ଟମୀରେ ହଉ କି ଇ ପୁଅ ଜୁଇଁତିଆରେ ବି ହଉ, ମହାପୁରୁକେ ସେଁକବାରଟା, ମାନେ ଫୁଲ୍ ମଖାବାରଟା, ସିନ୍ଦୁର, ଚନ୍ଦନ ଇଟା ମଖାବାରଟା ବହୁତ ବଢ଼ିଆ ଲାଗ୍ସି। ମାନେ ସତେ ଯେନ୍ତା କି ଗୁଟେ ଛୁଆକେ ଧରିଛେଁ ବାଗିର୍ ଲାଗ୍ସି, ଆଉ ମହାପୁରୁ ମୋର୍ ପାଖେ ଅଛନ୍ ବାଗିର୍ ଲାଗ୍ସି। ଆଉ ଇ ଟାଇମଟା ଇନ ଏକା ତାମାନେ ଅଟକି ଯାଉ ବାଗିର୍ ଲାଗ୍ସି, ଆଉ କେତେବେଲେ ବି ତାମାନେ ମହାପୁରୁ ମୋର୍ ହାତୁ ନି ଯାଉନ୍ ବାଗିର୍ ଲାଗ୍ସି। ଜନ୍ମାଷ୍ଟମୀରେ ଗୁଟେ ବି ତାମାନେ ଏନ୍ତା ପାର୍ଟ ଆଏସି, ଆଉ ଇ ପୁଅ ଜୁଇଁତିଆ ଓଷାରେ ବି ଏନ୍ତା ଆଏସି। ମାନେ ବହୁତ ବଢ଼ିଆ ଲାଗ୍ସି ମହାପୁରୁକେ ଧରିକରି। ଫିଲିଙ୍ଗସଟା ତାମାନେ କହି ନି ହୁଏ ଯେନ୍ତା ଲାଗ୍ସି। ତାରପରେ ଇଟା ଆଲତି ବି ସରିଗଲା। ତାରପରେ ଆମେ ବେଢ଼ା ବୁଲି ଆଉ ତାରପରେ ଇଟା ପୂଜାର ଲାଷ୍ଟରେ ମାଛ୍ ଛଡ଼ା ହେସି, ଆଉ ଯାହାକେ ଛୁଆ ନାଇଁ ହଉଥାଏ, ସେମାନେ ଇନ ବସଲେ ଆଉ ତାର୍ କାନି ପନକେ ମାଛ୍ ଆସଲେ ଛୁଆ ହେସି ବୋଲିକରି କହେସନ୍। ଆଉ ଆମର୍ ଘରେ ବି ନିନି ଦୁଇଟା ଅଛେ, ସେଥିର୍ଲାଗି ବାବୁ ହଉ ବୋଲିକରି ସମସ୍ତେ ଚାହିଁଲେ ଆଉ ମତେ ବସ୍ ବଏଲେ, ସେଥିର୍ଲାଗି ମୁଇଁ ଇଟା ବସିଥିଲି। ଆଉ ମାଛ୍ ଲାଗିଛେ, ଆଉ ଇ ମାଛ୍ ଲାଗଲା ପରେ ଇଟା ସାଙ୍ଗେ ସାଙ୍ଗ୍ ଯାଇକରି ନଦୀକେ କି ବନ୍ଧକେ ଛାଡ଼ି ଆଏସନ୍ ବୋଲିକରି କହେସନ୍। ଆଉ ମୁଇଁ ବି ଯାଇଥିଲି। ତାପରେ ଇଟା ଚାଉଲ୍ ପକଉଛନ୍, ଯାହାର୍ ନାଁରେ ତାମାନେ ଯାହାକେ ଛୁଆ ନି ହଉଥିବା କି ତାମାନେ ନିନି ହେଇକରି ବାବୁ ନି ହଉଥିବା ବେଲେ ସେଟା ଚାଉଲ୍ ଝିଟେଇ କରସନ୍। ଆଉ ଇଟା ଝିଟୁଛନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ତାହେଲେ ଲାଇକ୍ ଗୁଟେ କରିଦେବେ। ଆଉ ଇତାର୍ ପାର୍ଟ 2 ଭିଡ଼ିଓ ବି କାଲିରର୍ ଭିଡ଼ିଓ ମୁଇଁ ଆନମି। ତାହେଲେ ରହୁଛେଁ, ନମସ୍କାର।